ଜୁହାର, ଜୟ ମା ସମଲେଇ। ଆପଣମାନକୁ ଆମର୍ ଚ୍ୟାନେଲ୍ରେ ସ୍ୱାଗତ। ଆଜି ଦେଖମା ଡ୍ରେସ୍ ସେଟ୍ ମାନେ। ଆଜି ତ ବହୁତ ଭେରାଇଟି ଆସିଛେ, ସବୁ ଦେଖାମା। ଦେଖୁନ୍ ଭିଡିଓକେ ଲାଷ୍ଟ ତକ୍। ଦେଖୁନ୍, ଏଇଟା ଗୋଟେ ଅଛି ଗ୍ରୀନ୍ କଲର୍ରେ, ଆମର୍ ବମକେଇ ଡିଜାଇନରେ ଆସବା ଏଇଟା। ତାର ଏଇଟା ଉପରର କୁର୍ତ୍ତି କପଡ଼ାଟା ଆସବା। ଗୋଟେ ଖୁଲିକିରି ଦେଖେଇଦେମା, ଆପଣମାନେ ଜାନିପାରିବେ। ତାର ଦୁପଟ୍ଟା ପୁରା ମ୍ୟାଚିଂଟା ଆସବା। ଦେଖୁନ୍, ଏଟା ବମକେଇ କାମରେ, ସାଇଡ୍ ସାଇଡ୍ ବମକେଇ କାମ ଆସବା। ଏଟା ତାର ପ୍ୟାଣ୍ଟ କପଡ଼ାଟା। ଏଟା ଆସବା 1600 ଟଙ୍କା। ଦେଖୁନ୍, ତାର କଲର୍ ମାନେ ଆସିଯିବା। ଏଟା ଆମର ଆସବା ମେରୁନ୍ରେ ୟେଲୋ, ଏଟା ବି 1600 ଟଙ୍କା ପଡ଼ବା। ଏଟା ବ୍ଲୁରେ ଆସବା, ବ୍ଲୁରେ ଆସବା ଆମର ମେରୁନ୍ କଲର୍, ଏଟା ବି 1600 ଟଙ୍କା ପଡ଼ବା। ଏଟା ୟେଲୋରେ ରେଡ୍ ଆସବା। ଦେଖୁନ୍, ଏଟା ୟେଲୋରେ ରେଡ୍ ଆସବା, ଏଟା ବି 1600 ଟଙ୍କା ପଡ଼ବା। ଏଟା ଡଲ୍ ଡିଜାଇନ୍ ଅଛି, ଦେଖୁନ୍ କେତେ ସୁନ୍ଦର ଲାଗୁଛି। ଗୁଟେ ଖୁଲି ଦିଅ ନା, ଖୁଲି ଦିଅ, ଗୁଟେ ଖୁଲି ଦିଅ। ମାନେ ଉର୍ନି ମାନକୁ ସବୁଥିରେ କାମ ହେଇଛେ କେଁ? ହଁ, ଉର୍ନି ମାନକୁ ସବୁଥିରେ କାମ ହେଇଛେ। ଏଟା ଡଲ୍ ଡିଜାଇନରେ ଅଛି, ଉର୍ନି ବି ସାଇଡ୍ ସାଇଡ୍ରେ ଏନ୍ତା ଡଲ୍ ଡିଜାଇନ୍ ଆସବା। ସୁନ୍ଦର ଲାଗୁଛେ ନାଇଁ କେଁ? ବହୁତ ବଢ଼ିଆ ଲାଗ୍ବା। ଏଟା ବି 1600 ଟଙ୍କାରେ ଆସବା। ତ ଏଟା ସ୍କାଏ କଲର୍ରେ ଅଛି, ଏଟା ବି ଡଲ୍ ଡିଜାଇନରେ ଅଛି, ଏଟା ବି ଉର୍ନି ତାର, ତାର ପ୍ୟାଣ୍ଟଟା। ଏଟା ବି 1600 ଟଙ୍କା ପଡ଼ବା। ଉର୍ନିର ଭିତର ଏନ୍ତା ଅଛି, କଲର୍ ଅଛି। ଦେଖୁନ୍, ଆମର୍ ପ୍ୟାଣ୍ଟ ସାଙ୍ଗେ ମ୍ୟାଚ୍ ଅଛି ଏଟା, ଆଉ ଏଟା କୁର୍ତ୍ତି ସାଙ୍ଗେ ମ୍ୟାଚ୍ ଅଛି। ମାନେ ମ୍ୟାଚିଂ କରିକି ଦିଆ ହେଇଛେ। ମ୍ୟାଚିଂ କରିକି ଦୁପଟ୍ଟା ମାନେ ସବୁ ଅଛି। ଏଟା ବ୍ଲାକ୍ ରେଡ୍ ବି ବହୁତ ପସନ୍ଦ କରସନ୍। ଏଟା ବି ଡଲ୍ ଡିଜାଇନରେ ଅଛି। ଏଟା ନୂଆ ଆସିଛେ ଏଇଥର, ଦେଖୁନ୍। ଏଟା ବହୁତ ମାନେ ପସନ୍ଦ କରୁଛନ୍ ସମସ୍ତେ, ସେଥିର୍ଲାଗି ଫେର୍ ମଗା ହେଲା ଏଟା ଡିଜାଇନଟା। ଏଟା ବି 1600 ପଡ଼ବା। ଏଟା ଗୋଟେ ଡିଜାଇନ ଦେଖୁନ୍। ଏଟା ତାର ରାମା ଗ୍ରୀନରେ ଆସବା ପ୍ୟାଣ୍ଟଟା, ଏଟା ବ୍ଲୁ ରାମା ଗ୍ରୀନରେ ତାର କୁର୍ତ୍ତି କପଡ଼ାଟା ଆସବା, ଏଟା ତାର ଓଢ଼ନିଟା ବ୍ଲୁ ରାମା ଗ୍ରୀନରେ ଆସବା। ଏଟା ମାତ୍ର 2800 ଟଙ୍କା ପଡ଼ବା। ଏଇ ସିପିଂ ଲାଗ୍ବା କି ନାଇଁ ଲାଗେ? ସିପିଂଟା ଲାଗ୍ବା। ହଁ, ଲାଗ୍ବା ନାଇଁ? ଆଚ୍ଛା ନିହାରିକା, ସବେ ପଚରାସନ୍ କପଡ଼ା କେତେ ମିଟର ଥିସି ବୋଲସନ୍ ଯେ? କୁର୍ତ୍ତି କପଡ଼ାଟା ଆମର୍ 2.40, 2.5 ହେନ୍ତା ରହୁଛେ। 2.40 କେନୁ ରହୁଛେ, କେନୁ 2.5 ରହୁଛେ, ସେନ୍ତା। ପ୍ରାୟ ଜାଗାରେ 2.50 ରହୁଛେ, ନାଇଁ କେଁ? ହଁ, 2.50, 2.40, 2.40ରୁ 2.50 ଭିତରେ। ନାଇଁ। ଏଟା ଗୋଟେ ଦେଖୁନ୍, ବ୍ଲାକ୍ କଲର୍ରେ କେତେ ସୁନ୍ଦର ଲାଗୁଛେ। ଏଟା ଆଉ ଗୁଟେ ବମକେଇ ଡିଜାଇନରେ ଦେଖୁନ୍, ଏଟା ଗ୍ରେ କଲର୍ରେ ଅଛି, ଗ୍ରେ ଆଉ ବ୍ଲାକ୍ କଲର୍ରେ ଆସବା। ଏଟା ତାର କୁର୍ତ୍ତି କପଡ଼ାଟା ଗ୍ରେ କଲର୍ର, ଓଢ଼ନିଟା ଆସବା ଏଟା। ଏଟା ତାର ପ୍ୟାଣ୍ଟ କପଡ଼ାଟା ବ୍ଲାକ୍ କଲର୍ରେ। ଏଟା ବି ମାତ୍ର 1600 ଟଙ୍କା। କେତେ? 1600 ଟଙ୍କା। ଆଚ୍ଛା। ଇତାର ସବୁ କଲର୍ ମାନେ ଆଏସି, ଇହାଦେ ସରିଯାଇଛେ, ଫେର୍ ଆସିଯିବା, ଦେଖେଇ ଦେଇଥିଲି, ଆସବା ଫେର୍। ଏଟା ଦେଖୁନ୍, ଏଟା ବ୍ଲାକ୍ କଲର୍ ଅଛି, ଆମର ଝୁଟି ଡିଜାଇନ୍ ଆସବା, ରାଉଣ୍ଡ ଟେରାକୋଟାରେ ଝୁଟି ଡିଜାଇନ୍ ଆସବା। ତାର ଏଟା ଅଛି ଦୁପଟ୍ଟାଟା, ଏଟା ଆସବା ପ୍ୟାଣ୍ଟ କପଡ଼ାଟା। ଏଟା 3500 ଟଙ୍କା ପଡ଼ବା। ଏଟା ରାଉଣ୍ଡ ଟେରାକୋଟାରେ ଆସବା। ଦେଖୁନ୍, ଏଟା ରେଡ୍ କଲର୍ ପ୍ୟାଣ୍ଟ କପଡ଼ା ଆସବା। ଏଟା ତାର ଓଢ଼ନିଟା ଆସବା ମେଜେଣ୍ଟା ଆଉ ରେଡ୍ରେ। ଏଟା ପଡ଼ବା 3400 ଟଙ୍କା। ଏଟା ଗୋଟେ ଦେଖୁନ୍, ସୁନ୍ଦର ଲାଗୁଛେ ସପ୍ଟା ଡିଜାଇନରେ, ମେଜେଣ୍ଟା ଆଉ ବ୍ଲାକ୍। ଏଟା ଆସବା ସପ୍ଟା ପର୍ ଆଉ ଗୋଟେ ଟେରାକୋଟା ଡିଜାଇନରେ। ତାର ପ୍ୟାଣ୍ଟ କପଡ଼ାଟା ଆସବା ବ୍ଲାକ୍ କଲର୍, ଆଉ ଏଟା ଦୁପଟ୍ଟାଟା ଆସବା। ଏଟା ପଡ଼ବା 3800 ଟଙ୍କା। 3800 ଟଙ୍କାରେ କେତେ ସୁନ୍ଦର ଲାଗୁଛେ ଡ୍ରେସ୍ ସେଟ୍ଟା ଦେଖୁନ୍ ପୁରା। ବହୁତ ସୁନ୍ଦର ଲାଗୁଛେ। ଏଟା ବି ସେମ୍ ଡିଜାଇନ୍ ଏକେ? ସେମ୍ ଡିଜାଇନ୍, ଏଟା କଲର୍ ଖାଲି ଅଲଗା ଆସବା। ଏଟା ଦୁପଟ୍ଟା, ଏଟା ପ୍ୟାଣ୍ଟ କପଡ଼ା ଆସବା, ଏଟା କୁର୍ତ୍ତି କପଡ଼ା, ଏଟା ଡଲ୍ ଡିଜାଇନ୍। ସେ ସାଇଡ୍ରେ ବି ଅଛି କେନି ସେମ୍ ଡିଜାଇନ୍ ଆଉ ଗୁଟେ? ଏଟା ବି 3800 ଟଙ୍କା ପଡ଼ବା। ହେଦି, ହେଦି। ଏଟା କଫି କଲର୍ରେ ଆସବା ତାର। ଏଟା କେତେ ସୁନ୍ଦର ଲାଗୁଛେ ଦେଖୁନ୍, ରାମା ଗ୍ରୀନ୍ ଆଉ କଫି କଲର୍ର ଓଢ଼ନି, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଏଟା ରାମା ଗ୍ରୀନ୍ର ପ୍ୟାଣ୍ଟ କପଡ଼ା ଆସବା, ଆଉ ଏଟା କଫି ଆଉ ଆମର କଫି କି ବ୍ଲୁ? କଫି। ଆଚ୍ଛା। ବ୍ଲୁଟା ଏଇଟା ନା, ଦେଖା ହେଲା ଯେ ଆଗରୁ। ବ୍ଲୁଟା ଏଇଟା। ବ୍ଲୁ ଆଉ ରାମା ଗ୍ରୀନ୍। ଏଟା କଫି ଆଉ ରାମା ଗ୍ରୀନ୍। ଏଟା ବି ମାତ୍ର 3800 ଟଙ୍କା ପଡ଼ବା। ଏଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ କେତେ ସୁନ୍ଦର ଲାଗୁଛେ, ରାମା ଗ୍ରୀନ୍ ଆଉ ବ୍ଲୁ। କେତେ ବଢ଼ିଆ ଲାଗ୍ବା ଏଟା ବନାଲା ପରେ ଯେ। ଦେଖୁନ୍, ଖାଲି ସପ୍ଟା ସବୁ ଅଛି। ବଡି ସାରା ସବୁ ସପ୍ଟା ଏ? ହଁ, ବଡି ସାରା। ଏଇଟା ତାର ପ୍ୟାଣ୍ଟ କପଡ଼ାଟା, ଆଉ ଏଇଟା ତାର ଦୁପଟ୍ଟାଟା। ବହୁତ ହି ବଢ଼ିଆ ଲାଗ୍ବା ବନଲା ପରେ। ଏଟା ମାତ୍ର 4000 ଟଙ୍କା ପଡ଼ବା। ସେମ୍ଟା ଆସିଛେ। ଏଟା ଗୋଟେ ଝୁମକି ଡିଜାଇନରେ ଅଛେ, ଗ୍ରୀନ୍ ଆଉ ୟେଲୋ। ଗ୍ରୀନ୍ ୟେଲୋ ବି ବହୁତ ପସନ୍ଦ କରସନ୍। ଏଟା ତାର ପ୍ୟାଣ୍ଟ କପଡ଼ାଟା, ଆଉ ଏଟା ତାର ଦୁପଟ୍ଟାଟା, ଗ୍ରୀନ୍ ଆଉ ୟେଲୋରେ ଆସବା। ଏଟା ପଡ଼ବା 3500 ଟଙ୍କା। ପୁରା ସେଟ୍ଟା ପୁରା 3500 ଏଟା ଆସବା। ଏଟା ଗୋଟେ ବଢ଼ିଆ ଡିଜାଇନଟେ ଅଛି, ଚଢ଼େଇ ଡିଜାଇନଟେ। ଏଟା ଦେଖୁନ୍, ରାମା ଗ୍ରୀନ୍‌ରେ ବ୍ଲୁ ଆସବା ଏଟା। ଚଢ଼େଇ ମାନେ ସବୁ ରାମା ଗ୍ରୀନ୍‌ରେ ଅଛନ୍, ବଡିଟା ପୁରା ବ୍ଲୁ ଆସବା, ଟେରାକୋଟା ମାନେ ଅଛେ। କ୍ଲିୟର କାମ ହେଇଛେ ବି ନାଇଁ? କାମ ହେଇଛେ, ହଁ। ଏଟା ତାର ଦୁପଟ୍ଟାଟା, ଏଟା ତାର ପ୍ୟାଣ୍ଟ କପଡ଼ାଟା। ଏଟା ବି ମାତ୍ର 3500 ଟଙ୍କା ପଡ଼ବା। ଏଟା ଗୋଟେ ଦେଖୁନ୍, କଫିରେ ମାନେ ଆମର ୟେଲୋ କଲର୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଦୁପଟ୍ଟା ବି ବଢ଼ିଆ ଅଛି ତାର। ଆଉ ଏଟା ଆସବା ତାର ପ୍ୟାଣ୍ଟ କପଡ଼ାଟା ୟେଲୋ କଲର୍, ଆଉ ଏଟା ତାର କୁର୍ତ୍ତି କପଡ଼ାଟା ମାତ୍ର 2800 ଟଙ୍କାରେ। ଦେଖୁନ୍, ଟେରାକୋଟା। ଆଚ୍ଛା ନିହାରିକା, ଏଇ ଟେରାକୋଟାର ସବୁ କଲର୍ ମିଲି ଯାସି କେନେ? ଟେରାକୋଟାର ସବୁ ଆଏସି, ତାର ମାନେ ବ୍ଲୁ କଲର୍ ଆଏସି, ଗ୍ରୀନ୍ ଆଏସି, ସବୁଥିର ସେଟ୍ ଆସୁଛେ, 2800 ଟଙ୍କା ପଡୁଛେ। ରେଡ୍, ବ୍ଲାକ୍, ନାଇଁ? ରେଡ୍, ବ୍ଲାକ୍ ବି ଆସବା। ଏଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଏଟା ବ୍ଲୁ କଲର୍‌ର ଦୁପଟ୍ଟା, ମାନେ ରେଡ୍‌ରେ ବ୍ଲୁ ଧଡ଼ି ଆସବା ଦୁପଟ୍ଟାଟା। ଆଉ ତାର ବଡିଟା ଦେଖ, ସପ୍ଟା ପର୍ ଉପରେ ଆସବା। ସୁନ୍ଦର ହେଇଛେ, ପୁରା କ୍ଲିୟର କାମ ବି ହେଇଛେ। କାମ ବି ବହୁତ ବଢ଼ିଆ। ଟିକେ ଇଆଡ଼େ ସିଆଡ଼େ ନାଇଁ। ଏଟା ମାତ୍ର 3600 ଟଙ୍କା ପଡ଼ବା। ପ୍ୟାଣ୍ଟ କପଡ଼ା ରେଡ୍‌ଟା ଆସବା ଏଟା। ଏଟା ବି ଗୋଟେ ବ୍ଲୁ ରେଡ୍ ବି ଦେଖୁନ୍, ତାର ଓଢ଼ନିଟା ଆସବା। ଏଟା ଗୋଟେ ଦେଖୁନ୍, ସପ୍ଟା ପର୍ ଉପରେ ଆସବା, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ତାର ଦୁପଟ୍ଟାଟା, ଆଉ ଏଟା ତାର ପ୍ୟାଣ୍ଟ କପଡ଼ାଟା ରେଡ୍ କଲର୍ ଆସବା। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଡ୍ରେସ୍ ସେଟ୍‌ଟା। ଏଟା ମାତ୍ର 3600 ଟଙ୍କା ପଡ଼ବା। ଏଟା ଗୋଟେ ଛୋଟ ପ୍ରିଣ୍ଟରେ। ଛୋଟ ପ୍ରିଣ୍ଟରେ ଗୋଟେ ଦେଖା ହେଇଛି ଏଟା, ସେମ୍‌ଟା। ସେମ୍‌ଟା ଦେଖେଇଛ? ଦେଖା ହେଇଛି। ଗୋଟେ ଗୋଟେ ଦୁଇ ଦୁଇ ସେଟ୍ ବି ଆସିଯାଉଛି ତ। ମେଜେଣ୍ଟା। ମେଜେଣ୍ଟାରେ ବ୍ଲାକ୍ ଅଛି ଏଟା, ଓଢ଼ନି ଦେଖୁନ୍ ଟେରାକୋଟାରେ ଆସବା। ପ୍ୟାଣ୍ଟ କପଡ଼ା? ପ୍ୟାଣ୍ଟ କପଡ଼ା ବ୍ଲାକ୍। ବ୍ଲାକ୍‌ଟା ଆସବା, ବ୍ଲାକ୍। ଏଟା ଆସବା 3600 ଟଙ୍କା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ତାର କାମ। ନବକୋଠି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ରେଡ୍ ବ୍ଲୁ ମାନେ ଓଢ଼ନି ଆସବା। ଏଟା ଦେଖୁନ୍, ତାର ଫୁଲ୍ ବଡିଟା ନବକୋଠି। କାମ ବି ବହୁତ କ୍ଲିୟର ହେଇଛେ। ନିହାରିକା, ନବକୋଠିର ସବୁ କଲର୍ ଆସସି କେଁ ଯେ? ହଁ, ରେଡ୍ ବ୍ଲାକ୍ ଆସବା, ନବକୋଠିର ବ୍ଲାକ୍ ଆସସି, ଗ୍ରୀନ୍ ଆଏସି, ବ୍ଲୁ ଆଏସି। ପ୍ରାୟ ତିନିଟା କଲର୍ ଆସୁଛି ସବୁବେଲେ। ଆଉ ଏଟା ରେଡ୍ କଲର୍‌ର ପ୍ୟାଣ୍ଟ କପଡ଼ା ଆସବା। ଏଟା ତାର କୁର୍ତ୍ତିଟା ବହୁତ ବଢ଼ିଆ ଲାଗ୍ବା। ଏଟା ମାତ୍ର 4100 ଟଙ୍କା ପଡ଼ବା। ଏଟା ଗୋଟେ ଡିଜାଇନ ଦେଖୁନ୍, ସ୍କାଏ କଲର୍‌ରେ ଦୁପଟ୍ଟା ରେଡ୍ ଆଉ ସ୍କାଏ ବର୍ଡର ଆସବା, ଆଉ ରେଡ୍ କଲର୍‌ର ପ୍ୟାଣ୍ଟ କପଡ଼ା ଆସବା, ଆଉ ଏଟା ତାର କୁର୍ତ୍ତି କପଡ଼ାଟା। ଏଟା ମାତ୍ର 3500 ଟଙ୍କାରେ ଆସବା। କାମ ବି ବହୁତ କ୍ଲିୟର ହେଇଛେ। କାମ ବି ବହୁତ ବଢ଼ିଆ ହେଇଛେ ଦେଖ। ପୁରା 3500 ଟଙ୍କାରେ ବହୁତ ବଢ଼ିଆ ଲାଗ୍ବା ଡ୍ରେସ୍ ସେଟ୍‌ଟା। ଏଟା ଗୋଟେ ଆସିଛି ବଢ଼ିଆ ଡିଜାଇନଟେ। ବଢ଼ିଆ ଡିଜାଇନଟେ ଆସିଛି ଦେଖୁନ୍, ବ୍ଲୁ ଆଉ ରେଡ୍‌ରେ। ଏଟା ତାର ଦୁପଟ୍ଟାଟା, ଆଉ ଏଟା ତାର ପ୍ୟାଣ୍ଟ କପଡ଼ାଟା। ବଡିଟା ଆଉ ଟିକେ ଦେଖେଇ ଦିଅ, ବଡି ସାଇଡ୍। ବଡି ସାଇଡ୍ ଦେଖୁନ୍, କେତେ ମସ୍ତ ଲାଗୁଛେ ଯେ। ବ୍ଲୁ ଆଉ ରେଡ୍‌ରେ ସପ୍ଟା ଖାଲି ଆସବା, ଆଉ ମଝି ଗୋଟେ ଗୋଟେ ଫୁଲ୍ ଆସବା। କେତେ ଅଛେ? 4200 ଟଙ୍କା। ଏଇଟା ଗୋଟେ ବହୁତ ସୁନ୍ଦର ଦିଶୁଛେ ଗ୍ରୀନ୍ ୟେଲୋରେ। ଏଟା ସାଇନିଂ ଅଛି, ଗୋଲ୍ଡେନ କଲର ଅଛି। ଏଟା ଦେଖୁନ୍, ୟେଲୋରେ ଗ୍ରୀନ୍ ବର୍ଡର ଆସବା ଦୁପଟ୍ଟାଟା, ପ୍ୟାଣ୍ଟଟା ୟେଲୋ କଲରରେ ଆସବା, ଆଉ ଏଇଟା ଆସବା ତାର ଫୁଲ୍ ବଡିଟା ଦେଖୁନ୍ କୁର୍ତ୍ତୀର। ବହୁତ ସାଇନିଂ କରୁଛେ। ଏଟା ଆସବା 3700 ଟଙ୍କା ମାତ୍ର, ବହୁତ ବଢ଼ିଆ ଲାଗ୍ବା। ଏଟା ଗୋଟେ ଦେଖୁନ୍, କଫି କଲରରେ ରାମା ଗ୍ରୀନ୍ କଲର, କେତେ ବଢ଼ିଆ ଲାଗୁଛେ ଦେଖୁନ୍, କାମ ବି କେତେ ବଢ଼ିଆ ହେଇଛେ ଏଟା। ଏଟା ତାର ଦୁପଟ୍ଟାଟା ଚଉଡ଼ା ବର୍ଡରରେ ଆସବା। ଏଟା ତାର ପ୍ୟାଣ୍ଟ କପଡ଼ାଟା। ଏଟା ପଡ଼ବା 3800 ଟଙ୍କା ମାତ୍ର। ଏଟା ଗୋଟେ ଦେଖୁନ୍, ତାର ଓଢ଼ନିଟା ଆସବା, ଆଉ ତାର ବଡିଟା ଦେଖୁନ୍। ବହୁତ ସୁନ୍ଦର ହେଇଛେ। ମଝି କାମ ଆସବା ଏଟା। ବହୁତ ସୁନ୍ଦର ହେଇଛେ। ଆଉ ତାର ପ୍ୟାଣ୍ଟ କପଡ଼ାଟା ଆସବା ରାମା ଗ୍ରୀନ୍ କଲରରେ, ଆଉ ଦୁପଟ୍ଟାଟା ଆସବା ରାମା ଗ୍ରୀନ୍ ଆଉ ବ୍ଲୁ କଲରରେ। ଏଟା ଆସବା 3700 ଟଙ୍କା। ଏଟା ମସ୍ତ ଲାଗୁଛେ ଡ୍ରେସ୍ ମାନେ ଦେଖୁନ୍। ଜଲଦି ଜଲଦି ଅର୍ଡର କରୁନ୍। ଯେନ୍ଟା ଚଏସ୍ ହଉଛେ ସ୍କ୍ରିନସଟ୍ ନଉନ୍, ଆମର ହ୍ୱାଟ୍ସଆପ୍ ନମ୍ବରରେ ପଠଉନ୍, ଆଉ ପେମେଣ୍ଟ କଲେ ଆମେ ପୋଷ୍ଟରେ ପଠେଇଦେମୁ, ଆପଣ 3ରୁ 4 ଦିନ ଭିତରେ ଆରାମସେ ପାଇଯିବେ। ଏଇଟା ଗୋଟେ ଦେଖୁନ୍, ମେହେନ୍ଦି କଲରରେ ରେଡ୍ କଲର, କେତେ ବଢ଼ିଆ ଲାଗୁଛେ ଦେଖୁନ୍ ତାର କାମ। ଟେଢ଼ିଆ ଟେଢ଼ିଆ ସବଟା ଅଛେ ନାଇଁ? ହଁ। ଏ କାମଟା ବହୁତ ସୁନ୍ଦର ହେଇଛେ ପୁରା। ବହୁତ ବଢ଼ିଆ ଲାଗୁଛେ। ଗୋଟେ ରେଡ୍ କଲରର ଆସବା ପ୍ୟାଣ୍ଟ କପଡ଼ା, ଆଉ ଏଇଟା ତାର ଦୁପଟ୍ଟାଟା ଆସବା। ଏଟା ମାତ୍ର 4000 ଟଙ୍କା ପଡ଼ବା। କପଡ଼ା ମାନେ ପ୍ରାୟ 240ରୁ 250 ରହୁଛେ ନାଇଁ କେଁ? ହଁ। ଏଟା ସୁମତି କଲରରେ ଅଛେ। ଏ ଦେଖା ହେଇଥିଲା ତାର ଡିଜାଇନ ମାନେ ଆଗରୁ। ଏଟା 3800 ଟଙ୍କା ପଡ଼ବା। ଆଉ ଗୋଟେ ବଢ଼ିଆ ଡିଜାଇନଟେ ଆସିଛେ। ବହୁତ ସୁନ୍ଦର ଦିଶୁଛେ। ବହୁତ ବଢ଼ିଆ ଲାଗୁଛେ। କାମଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ ଏଟା। ଆଉ କ୍ଲିୟର ହେଇଛେ ପୁରା। ଏଟା ଚଉଡ଼ା ବର୍ଡରରେ ଅଛେ ଦୁପଟ୍ଟାଟା, ଏଟା ତାର ପ୍ୟାଣ୍ଟ କପଡ଼ାଟା ଆସବା। ଏଟା 3500 ଟଙ୍କା ପଡ଼ବା ମାତ୍ର। ଲାଇଟ୍ କଲରରେ। ଲାଇଟ୍ କଲରରେ ଆସବା, ଝୁଣ୍ଟି ଡିଜାଇନରେ। ଏଟା ତାର ଦୁପଟ୍ଟାଟା ଆସବା, ଆଉ ଏଟା ତାର ପ୍ୟାଣ୍ଟଟା ଆସବା। ଏଟା ପଡ଼ବା 3500 ଟଙ୍କା। ଏଟା ଗୋଟେ ବଢ଼ିଆ ଲାଗ୍ବା ଦେଖୁନ୍। ଟେରାକୋଟା। ଟେରାକୋଟାରେ। ସୁନ୍ଦର ହେଇଛେ। ଏଟା ତାର ବହୁତ ବଢ଼ିଆ ହେଇଛେ। ଟେରାକୋଟା ଓଢ଼ନି ଆସବା। ଏଟା ଆସବା ପ୍ୟାଣ୍ଟ କପଡ଼ାଟା। ଏଟା ବି 3500 ଟଙ୍କା ପଡ଼ବା। ଏଟା ହଉଛେ ମାନେ ସପ୍ତା ଆଉ ଆମର ପୁତଲି ଡିଜାଇନ, ଟେରାକୋଟା ଡିଜାଇନରେ ଆସିଛେ। ଦେଖୁନ୍ କେତେ ମସ୍ତ ଲାଗୁଛେ। ଏ ପାଞ୍ଚ ଛଅଟା କଲର ଆଭେଲେବୁଲ ଅଛେ ନାଇଁ କେଁ? ହଁ, ବହୁତେ କଲର ଅଛି ତାର। ଏଟା ଆସବା 3800 ଟଙ୍କା। ଏଟାର ଆଉ ଗୋଟେ କଲର, ଦୁଇ କଲର ମାନେ ଦେଖେଇଦେମା ଏଟା। ଏଟା ଗୋଟେ ବ୍ଲୁ, ରାମା ଗ୍ରୀନ୍ ଦେଖା ହେଇଥିଲା, ଏଟା ବ୍ଲୁ ରେଡ୍‌ରେ ଆସବା। ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ତାର ସ୍କ୍ରିନସଟ୍ ନଉନ୍। ଏ ଗୋଟେ ଦେଖୁନ୍, ଝୁଣ୍ଟି ଡିଜାଇନରେ ଆସବା ଆମର ରାମା ବ୍ଲୁ। ଝୁଣ୍ଟିରେ ରାମା ବ୍ଲୁ, ନାଇଁ? ଏଟା ତାର ଓଢ଼ନିଟା, ତାର ପ୍ୟାଣ୍ଟ କପଡ଼ାଟା। ଏଟା ପଡ଼ବା 3500 ଟଙ୍କା। ଏ ଗୋଟେ ଲାଇଟ୍ କଲରରେ ଅଛି, ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଟେରାକୋଟା ଡିଜାଇନ ହେଇକିରି ଅଛି, ତାର ଓଢ଼ନିଟା ଆସବା, ଆଉ ରେଡ୍ କଲରର ପ୍ୟାଣ୍ଟ କପଡ଼ାଟା ଆସବା। କେତେ ଅଛେ? ଏଟା ପଡ଼ବା 3400 ଟଙ୍କା। ଟେରାକୋଟାରେ ନା? ଟେରାକୋଟାର ମେହେନ୍ଦି କଲର ଏଟା। ଏ ସବୁ କଲର ମିଲି ଯାଉଛି କେଁ ଯେ? କଲର ମାନେ ସବୁ ଆସିଯିବା ଏଟା। ଏଟା ତାର ପ୍ୟାଣ୍ଟ କପଡ଼ାଟା ରେଡ୍ କଲରରେ ଆସବା। ଏଟା 2800 ଟଙ୍କା ପଡ଼ବା। ଏଟା ଗୋଟେ ମେହେନ୍ଦି କଲର ଦେଖୁନ୍, ବଢ଼ିଆ ଲାଗୁଛେ ଯେ। ତାର ଉନ୍ନି ଆସବା ମେହେନ୍ଦି ରେଡ୍‌ରେ, ଆଉ ପ୍ୟାଣ୍ଟ ଆସବା ରେଡ୍ କଲରରେ। ଏଟା ପଡ଼ବା 3800 ଟଙ୍କା। ନିହାତି ଇଥିର୍ ସବୁ କଲର ଆଭେଲେବୁଲ୍ ହେସି କେଁ ଯେ? ହଁ, ଏଥିର୍ ସ୍କାଏ କଲର ଆଏସି, ସୁମତି କଲର ଆଏସି। ସ୍କାଏ, ସୁମତି, ମେହେନ୍ଦି। ମେହେନ୍ଦି। ତିନିଟା ଇହାଦେ ଆଭେଲେବୁଲ୍ ହେବା ନାଇଁ? ସେଟା ଅଛେ ଭିତରେ? ହଁ। ଏଟା ଗୋଟେ ବ୍ରାଉନ୍ ଟେରାକୋଟାରେ ରାମା ବ୍ଲୁ, ତାର ଦୁପଟ୍ଟାଟା ଏଇଟା। ତାର ପ୍ୟାଣ୍ଟ ଆସବା ରାମା ଗ୍ରୀନରେ। ଏଇଟା ପଡ଼ବା 3500, ମାନେ 3400 ଟଙ୍କା ପଡ଼ବା। ଇଥିର୍ ବି ଦୁଇ ତିନିଟା କଲର୍ ଆଏସି। ହଁ, ଏଟାର ମେହେନ୍ଦି କଲର୍ ଆସବା, ଆଉ ତାର ଆମର ଇ କଲର୍ ଗୁଟେ ଆସବା ଦେଖୁନ୍। Light colour. ହଁ, ଲାଇଟ୍ କଲର୍। ଏଟାର ବି କଲର୍ ମାନେ ବହୁତ୍ ଆସିଯାଏସି। ଏଟା ଗୁଟେ ଦେଖୁନ୍। ବହୁତ ସୁନ୍ଦର ଦିଶୁଛେ ଏଟା। ତାର ଫୁଲ୍ ବଡିଟା, ତାର ଓଢ଼ନିଟା ଆସବା। ଏଟା ତାର ପେଣ୍ଟ କପଡ଼ାଟା। ଏଟା ପଡ଼ବା 4000 ଟଙ୍କା। ଏଟାର ଆଉ ଗୁଟେ କଲର୍ ଅଛି। ଏଟା ରେଡ୍ ବ୍ଲାକ୍ ବି ଆଏସି। ଦେଖୁନ୍, ଦୁପଟ୍ଟା, ପେଣ୍ଟ କପଡ଼ା ଆସବା ବ୍ଲାକ୍ କଲର୍ରେ। ଏଟା ତାର ଉପରଟା। ଏଟା ପଡ଼ବା, ଏଟା ବି 4000 ଟଙ୍କା ପଡ଼ବା। ଘର ପୁତଲି। ଘର ପୁତଲିରେ ଆସବା ଏଟା। ଏଟା ତାର ଦୁପଟ୍ଟାଟା, ଏଟା ପଡ଼ବା 2900 ଟଙ୍କା। ଏଥିରେ ବ୍ଲୁ ବି ଆଭେଲେବୁଲ୍ ଅଛେ ନାଇଁ? ହଁ, ଏଟା ବ୍ଲୁ ଅଛେ, କଫି ବି ଥିଲା। କଫି ବି ଅଛି। ଅଛି। ବ୍ଲୁ ବି ଅଛି। ଯେତ୍କି ଟାଇମ୍ ହେବା ହେତ୍କି ଦେଖେଇଦଉଁ ଆଜି। ଏଟା 3300 ଟଙ୍କା ପଡ଼ବା। ବ୍ଲୁରେ ରେଡ୍ ଅଛି ନା? ବ୍ଲୁରେ ରେଡ୍ ଆସବା ଏଟା। ଏଟା ରେଡ୍ ବ୍ଲାକ୍ ଆସବା। ସୁନ୍ଦର ଦିଶୁଛେ, ଟିକେ ଭଲ୍ କରି ଖୋଲି ଦେ ଦେଖେ। ବଢ଼ିଆ ଲାଗ୍ବା ଦେଖୁନ୍। କାମଟା ବହୁତ ସୁନ୍ଦର ହେଇଛେ। ତାର ଦୁପଟ୍ଟାଟା ଏଇଟା। ବହୁତ ସୁନ୍ଦର ହେଇଛେ। ଦୁପଟ୍ଟାଟା ଆସବା, ଏଟା ତାର ପ୍ୟାଣ୍ଟଟା ଆସବା। ଏ ପଡ଼ବା 3700 ଟଙ୍କା। ଲାଇଟ୍ କଲର୍ ଅଛି ନି? ଏ ଗୋଟେ ଲାଇଟ୍ କଲର୍ ଝୁଣ୍ଟି ଡିଜାଇନ୍ ଆସବା। ରେଡ୍ କଲର୍ ଓଢ଼ନି ଆସବା, ରେଡ୍ କଲର୍ ପ୍ୟାଣ୍ଟ ଆସବା। ଏଟା ତାର ଉପର କୁର୍ତ୍ତି କପଡ଼ାଟା ହେବା, ଏଟା ବି 3500 ଟଙ୍କା ପଡ଼ବା। ଏଟା ନର୍ତକୀ ଡିଜାଇନଟା ବି ବହୁତ ପସନ୍ଦ କରସନ୍ ସମସ୍ତେ। ବହୁତ ବିକଲାନ କେଁ? ଏଥିର୍ ବହୁତ ଡିମାଣ୍ଡ। ତାର ଦୁପଟ୍ଟାଟା ଆଉ ରେଡ୍ କଲର୍ର ପ୍ୟାଣ୍ଟ କପଡ଼ା ଆସବା ଏଥିରେ। ଏଟା ପଡ଼ବା 3700 ଟଙ୍କା। ଏଟା ଗୋଟେ ବହୁତ ବଢ଼ିଆ କଲର୍ଟେ ହେଇଛେ। ଏଟା ରାମା ଗ୍ରୀନ୍ ଅଛି, ଲାଇଟ୍ କଲର୍ ରାମା ଗ୍ରୀନ୍, ତାର ସାଙ୍ଗେ ବ୍ଲାକ୍ ହେଲେ ବହୁତ ବଢ଼ିଆ ଲାଗୁଛି। ଦୁପଟ୍ଟାଟା କଣ୍ଟ୍ରାଷ୍ଟ ହେଇକି ନାଇଁ? ଏଟା ପଡ଼ବା ମାତ୍ର 4000 ଟଙ୍କା। ଦେଖୁନ୍ କେତେ ମସ୍ତ ଲାଗୁଛି। ଛୋଟ ଛୋଟ ଘର ଘର ହେଇଛି, ସେ ଭିତରେ କାମ ଅଛି। ସାଇନିଂ ବି ବହୁତ ଅଛି। ବହୁତ ସାଇନ୍, ବହୁତ ସାଇନ୍ ଅଛି। ଝୁଣ୍ଟି ଡିଜାଇନରେ ରାମା ଗ୍ରୀନ୍ ଆଉ ବ୍ଲାକ୍ରେ ଆସବା, ଲାଇଟ୍ କଲର୍ ଉପରେ ଅଛି। ଏଟା ବି 3500 ଟଙ୍କା ପଡ଼ବା। ଏଟା ଗୋଟେ ଦେଖୁନ୍, ହାତୀ ଡିଜାଇନ୍ ଆସବା। କେତେ ମସ୍ତ ଲାଗୁଛି। ବହୁତ ସୁନ୍ଦର ହେଇଛି, ବହୁତ ସୁନ୍ଦର। ଏଟା ଦୁପଟ୍ଟା। କାମ ବି ବହୁତ କ୍ଲିୟର ହେଇଛି, ଅଭେ ଦେଖେଇ ଦିଅ ତ। କାମ ବି ବହୁତ ବଢ଼ିଆ ହେଇଛି। ପୁରା ମାନେ ପରଫେକ୍ଟ କାମ ମାନେ ହେଇଛି, କ୍ଲିୟର ହେଇଛି। ଏଟା ଦୁପଟ୍ଟାଟା ଆସବା, ରାମା ଗ୍ରୀନ୍ କଲର୍ରେ ପ୍ୟାଣ୍ଟଟା ଆସବା। ଏଟା 4100 ଟଙ୍କା ପଡ଼ବା। ଏଟା ଦେଖୁନ୍, ଉତ୍କଳ ଲକ୍ଷ୍ମୀର ଆମର ସପ୍ତା ବାଲା। ପିଓର ସପ୍ତା ବାଲା ନାଇଁ, ମିଲନ ସପ୍ତା ବାଲା। ମିଲନ ସପ୍ତାରେ ଆସବା। ଏଟା ପଡ଼ବା ଆମର ଉନ୍ନିଟା, ଏଟା ମେରୁନ୍ ବ୍ଲାକ୍। ଏଥିରେ ଚାହିଁଲେ ଆମର ହ୍ୱାଇଟ୍ ରେଡ୍ ବି ଦେଇ, ମାନେ ହ୍ୱାଇଟ୍ ବ୍ଲାକ୍ ବି ଦେଇପାରବେ, ଆଉ ମେରୁନ୍ ବ୍ଲାକ୍ ବି ଦେଇ ହେବା, ଆଉ ହ୍ୱାଇଟ୍ରେ ବ୍ଲାକ୍ ବି ଦେଇ ହେବା। ବଡିଟା ଟିକେ ଦେଖିଦିଅ, ବଡି ଦିଅ। କେତେ ସୁନ୍ଦର ଲାଗୁଛି। ଟିକେ କଷ୍ଟଲି ଆସୁଥିବା। ହଁ, ଏଟା କଷ୍ଟଲି ଅଛି, ତାର କପଡ଼ା ବି କଷ୍ଟଲି ଅଛି ନା। ଏଟା ପଡ଼ବା 5500 ଟଙ୍କା। କପଡ଼ା ବି ଅଛି ନାଇଁ? ହଁ। ମିଟର ହିସାବେ ନା? 1700 ଅଛି ତାର। ଏଟା ଆସବା ମୋର୍ ସପ୍ତା ପରେ ଅଛି, ହାତୀ ମାନେ ବି ଅଛନ୍। ଭଲ୍ ଭଲ୍ କରି ସିଧା ରଖ। କେତେ ମସ୍ତ ଲାଗୁଛି। ବହୁତ ସୁନ୍ଦର। କାମ ବି ବହୁତ ଫାଇନ୍ ଅଛି ତାର। ଏଟା 5200 ଟଙ୍କା ପଡ଼ବା। 5200। 5200 ଆସବା। କେତେ ମସ୍ତ ଲାଗୁଛି। ଆଜିର୍ ଭିଡିଓରେ ଏତ୍କି। ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍ କରବେ, ସେୟାର କରବେ, ଆଉ ଆପଣମାନଙ୍କୁ କାଣା କାଣା ଇଏ ଦରକାର ଯେ କମେଣ୍ଟରେ ଜଣାବେ। ଆଉ ଡେଲି ଡେଲି ନୂଆ ନୂଆ ଅପଡେଟ୍ ପାଇବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍।